ଦେଖଲ। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ। ଦେଖୁନ୍ ଫ୍ରେଣ୍ଡସ୍ ମାନେ, ଇଟା ଆମେ ବୁଲି ଯାଇଥିଲୁ ମୋର୍ ନନା ଶାଶୁ ଘରକେ। ଇଟା ବୁଲି ଯାଇଥିଲୁ ଯେ ଦେଖୁନ୍, ଇଟା ତାକର୍ ଘରେ କେନ୍ତା ଚଢ଼େଇ ଗୁଟେ ଥିଲା ଇଟା। ତ ଏପଟେ କହେସନ୍ ତୁର୍କୀ ବୋଲି। ତୁର୍କୀ। ତୁର୍କୀ ବୋଲସନ୍ ଇଟାକେ। ତୁର୍କୀ, ହଁ। ଗୋଟେ ଇଟା। ମାଇଟା ଗୁଟେ ଆଉ ଅର୍ରାଟା ଗୁଟେ, ଦୁଇ ପଟ୍ ଅଛନ୍। ଦେଖୁନ୍। ବେଲେ ତାର୍ ଝାଟି ହେଲେ ସେ ତାର୍ ଡେଣା ମେଲେଇ ଦେଲେ ପୁରା ଅଜବ୍ ଦିଶୁଛେ, ଭୟାନକ୍ ଦିଶୁଛେ। ସେ ପିକକ୍ ବାଗି ଦିଶୁଛେ ଡେଣା ମେଲେଇ ଦେଲେ। ଆଉ ତାର୍ ଆଗର ଥଣ୍ଟ ଦେଖୁନ୍ କେନ୍ତା ଦିଶୁଛେ, ଲଟକି ଯାଇଛେ ପୁରା, ଝୁଲୁଛେ। ଦେଖିଲେ ପୁରା କେନ୍ତା ଲାଗି ଯାଉଛେ, ଦେଖିଦେବେ ବେଲେ। ଦେଖୁନ୍ କେନ୍ତା ହେଇଛେ ଇଟା। ଇଟାକେ ପରିକା ତୁର୍କୀ ବୋଲସନ୍। ଦେଖୁନ୍ କେନ୍ତା ଦିଶୁଛେ। ପାଖୁ ଦେଖିଲେ ପୁରା କେନ୍ତା ଭୟଙ୍କର ଦିଶୁଛେ ପୁରା। ଇମାନଙ୍କର୍ ଘର୍ ପାଖେ ଇଟା ବିକୁଥିଲେ କୁକୁଡ଼ା, ଚଢ଼େଇ ମାନେ। କିଏ କୁକୁଡ଼ା ଘିନବା, ଚଢ଼େଇ, କୁକୁର୍, ଏନ୍ତା ତାକର୍ ଘର୍ ପାସେ ଜଣେ ରହେସନ୍ ଯେ ସେମାନେ ବିକସନ୍। ଦେଖୁନ୍, ଇଟା ସେମାନଙ୍କର୍, ହେ ମୋର୍ ନନା ଶାଶୁ ଘର୍ ପାଖ ବୁଲି ଯାଇଥିଲେ। ଦେଖୁନ୍ ଇଟା। ଦେଖୁନ୍ କେନ୍ତା, ଆରଟା ହେନ୍ତା ନାଇଁ ଦିଶବାର୍, ଇଟା ଦେଖୁନ୍ କେନ୍ତା ଦିଶୁଛେ। ଦେଖୁନ୍ ଫ୍ରେଣ୍ଡସ୍। କେନ୍ତା ଗୁଟେ କର୍ସି, କକ୍ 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 କରସି, କେନ୍ତା ଗୁଟେ କରସି। ଆଉ ପାଖେ ଯିବ ବେଲେ ଦୌଡ଼ି ଆନସି ପୁରା।